ହ୍ୟାଲୋ ଗାଇସ୍, ଦେଖିପାରୁଥିବେ, ଆଜି ମୁଇଁ ଆର୍ ଗୁଟେ ମନ୍ଦିର୍ ଆଇଛେଁ। ବୋଲୁଥିବେ ମୁଇଁ କେନ୍ ମନ୍ଦିର୍ ଆଇଛେଁ? ରୁହନ୍, ରୁହନ୍, ଖର୍ବର୍ ନାଇଁ। ଏବେ ମୁଇଁ ଆଇଛେଁ ଶିବ୍ ମନ୍ଦିର୍ ଗୁଟେ, ଦେଖିପାରୁଥିବେ, ଇନେ ନନ୍ଦୀ ଗୁଟେ ଅଛେ, ପାଖ୍କେ ଯିମା, ଦେଖୁଥାନ୍। ଆଉ ଇନେ ଦେଖିପାରବେ, ଇନେ କଇଁ ଫୁଲ୍ ହେରିକା ଫୁଟିଛେ, ଇନେ ବଢ଼ିଆ ଭିଉ ଅଛେ। ଇନକେ ଲାଷ୍ଟ ଆଏମା ଆଉ ମନ୍ଦିର୍ ଦର୍ଶନ କର୍ମା, ତାକି ଇଟା ଭଲସେ ଦେଖମା। ତ ଏବେ ଆଗ ଆମେ ଇ ମନ୍ଦିର୍କେ ଯିମା, ଇନେ କାଁ ଅଛେ କି ଜାନ ଦେଖବାକେ ପଡ଼ବା। ମା ସିଦ୍ଧେଶ୍ୱରୀ ଦେବୀ ଅଛେ। ଦେଖମା। ତମର ସାଙ୍ଗେ ସବୁ ଚଢ଼େଇ ଦେଲା। ଇହାଚିନ୍ ଆମେ ଯିମା ମେନ୍ ମନ୍ଦିର୍, ଇନେ କାଣା ଅଛି ଦେଖମା। ଆଗ ଯିମା ନନ୍ଦୀକେ ଦେଖି, ଇନେ ଅଛି ଚନ୍ଦନ, ଇନେ ନନ୍ଦୀ ଅଛି, ଇନେ ରାକ୍ଷସ ଅଛି, ଇନେ କିଏ ଅଛି। ଏବେ ଯିମା ମେନ୍ ମନ୍ଦିର୍ ଭିତରେ। ଏବେ ଆମେ ଭିତରକେ ଯାଉଛୁ, ଦେଖିପାରବେ। ଏ ନନ୍ଦୀ ଅଛନ୍। ତ ଆମେ ଆଇଲେ ଭିତରକେ। ଏବେ ଆମେ ଭିତରୁ ଆଇଲୁ। ଭିତରେ ଟିକେ ଗୁଫା ଟାଇପର ଅଛି ଆଉ ଟିକେ ଅନ୍ଧାର ଅଛି, ହେଥିର୍ ଲାଗି ଏନେ ଗୁଟେ ନ ଲାଇଟ୍ ଲାଗିଛି। ଏବେ ଆମେ ଆଇଛୁ ଇନେ ପୁରା ବୁଲମା ମନ୍ଦିର୍, ପୁରା ଆରାମସେ ବୁଲମା। ଏଛେନ୍ ଇନକେ ଆଇଛୁ, ଇନେ ପହରି ଅଛି, ଦେଖିପାରି ଇନେ ପହରି ଅଛି। ଏବେ ଇଟା ଆମେ ଦେଖିପାରି କେତେ ସୁନ୍ଦର ସେ ବନାଇଛେ। ପହରି ଶୈଳୀନ ଜଣା ପଡୁଛେ। ଏବେ ଇନେ ରାଧାକୃଷ୍ଣ ଅଛେ। ଇ ହଉଛେ ଆମେ ଆଡ଼େ ଦେଖିପାରିବେ, ଇନେ ଛେଲ୍ ଗୁଟେ ଅଛେ। ଭିତରେ ଯେ କାଣା ଗୁଟେ ଖାଉଛେ। ଏ ଆଡ଼େ ହେନ୍ତା ବଢ଼ିଆ ହେଇଛେ। ଇନେ ଯଜ୍ଞ କରବାର୍ ଲାଗି ଅଛେ। ଆଉ ଇଆଡ଼େ ବି ଅଛେ। ଇନେ କିଛି ବୁଲି ଆଇବାର୍ ଲାଗି, ମଜା କରବାର୍ ଲାଗି ବୋଲେ ଭଲ୍ ଅଛେ। ଇନେ ବସିକିନା ଟିକେ ରେଷ୍ଟ ନେବାର୍ ଲାଗି ବି ଭଲ୍ ଅଛେ। ଆର୍ ଇନେ ଟିକେ ଫ୍ରି ରିଲାକ୍ସ ବଏବାର୍ ଲାଗି ବି ମଜା ଲାଗ୍ବା। ଇନେ ବଏବାର୍ ଲାଗି ଭଲ୍ ଲାଗ୍ବା। ଇନେ କେଡ଼େ ବଡ଼ ମନ୍ଦିର୍। ହାଡ଼େ ଫିର୍ ନୂଆଟା ବନିଛେ, ଦେଖିପାରେ। ହେଟା ଯେନ୍ ଦେବୀ ଦେଖାଲି ସିଦ୍ଧେଶ୍ୱରୀ। ଆଉ ଇନେ ଭୁଜି ପାତି ଦେବାର୍ ଲାଗି, ଭୁଜି ଭାତ ଦେବାର୍ ଲାଗି ଆସି ହେବା। ଘାସ୍ ମାନେ ପୁରା ନରମ ଅଛେ, ଭଲ୍ ଲାଗୁଛେ। ଇଆଡ଼େ ଆଇଲେ କିଛି ଅଲଗା ଫିଲ୍ ହଉଛେ, ଆଉ ଇଆଡ଼େ ଭଲ୍ ଲାଗୁଛେ ଟିକେ, ହାୱା ଟିକେ ଥଣ୍ଡା ହଉଛେ ଆର୍ ଭଲ୍ ଲାଗୁଛେ। ଇନେ ଦେଖିପାରବେ ଯେନ୍ କଇଁ ଫୁଲ୍, ଏଛେନ୍ ଆମେ ପୋଖରୀ ପାଖ୍କେ ଆଇଛେ। ଇନେ କଇଁ ଫୁଲ୍ ଅଛେ, ଦେଖିପାରବେ। ଏ ଦେଖୁନ୍, ଏଟା କେନ୍ତା ଚିର୍ ଆଇଛେ। କିଏ ଦେଖବା ବେଲେ ସାପ୍ ବଲବା, ଆର୍ ଇଆଡ଼େ ବି ଆଇଛେ। ପୁରା କଇଁ ଫୁଲ୍ ମାନେ ବଢ଼ିଆ ସୁନ୍ଦର ଦିଶୁଛେ। ଆର୍ ଇନେ ବଏବାର୍ ଲାଗି ବି ଭଲ୍ ଲାଗ୍ବା। ଡଙ୍ଗା ମାନେ ଫେନ୍ ବସେଇଛନ୍, ବେଶୀ ନି ବସେଇ। ଏବେ ଆମେ ଆଇଛୁ ଇ ମନ୍ଦିରର ପଛାଡ଼େ। ଇନେ ବି ବସ୍ ହେରିକା ଲାଗିଛେ, ଦେଖିପାରବେ। ଇନେ ବି ବଢ଼ିଆ ଥଣ୍ଡା ପବନ ହଉଛେ। ଇନେ ଦେଖିପାରବେ ପାରା ମାନେ, ଇନେ ଦେଖିପାରବେ ପାରା ମାନେ ବଇଛନ୍। ତ ଇଟା ହଉଛେ ବଲାଙ୍ଗୀର ଟିକେ କିଲୋମିଟର ଦୂର, ଯେନ୍ଟା ବଲାଙ୍ଗୀର ଟୋଲ୍ ଗେଟ୍ ଦେଲା ପରେ ଭଦ୍ରପାଲି ଆସେ, ଆର୍ ଭଦ୍ରପାଲିରେ ଏକା ଅଛେ ଭଦ୍ର ମନ୍ଦିର। ତ ଆଜି ଲାଗି ଏତେ ନ, ଫିର୍ ନେକ୍ସଟ ଭିଡ଼ିଓ ଦିଆହେବା, ହେତେବେଲେ ତକ୍ ବାଏ ବାଏ।